ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମାସ୍କ ଲଗେଇଛେଁ ଯେ କ୍ୟୁଟ୍ ଲାଗୁଛେ ନି? ମତେ ତ ହେନ୍ତା ଲାଗୁଛେ, ଆପଣମାନେ ବତାବେ। ତ କାଲିର୍ ଯେନ୍ ମୁଇଁ କିନି ଗୁଟେ ମିଠା ବନେଇଥିଲି, ସେଥିର୍ ଲାଗି ମୁଇଁ ବାହାର୍ କରିଥିନି ଘିଅ। ଆର୍ ସେ ଘିଅକେ ମୁଇଁ ରଖି ନାଇଁ ଦେଇଥିଲି, ସେନ ହେଇଯାଇଛେ ପୁରା ଚିକ୍ ଚାଟି, ଯେନ୍ଟା ଲାଲ୍ ଲାଲ୍ ଚାଟି, ଚାବି ଦେଲେ ରୁଟା ତେଲ୍ ଚାବି ଦେସି ଯେ ହେଇଟା। ତ ଇଟା ମୁଇଁ ବାହାର୍ କରିଦେସି, ଆର୍ ଇ ଘିକେ କିନି ଫେର୍ ରଖିଦେମି। ଆର୍ ମାସ୍କ କାଁ ହେଲା ଯେ ଲଗେଇଛେଁ ବୋଲିକରି ମତେ କିନି, "ଦିଦି, ତମର୍ ଆଡ଼େ କରୋନା ଭାଇରସ୍ ଫେର୍ ଥରେ ହେଇଗଲା କେଁ? ଦିଦି, କାଣା ହେଇଛେ କେଁ? କାଁ ହେଲା, ତତେ ଲାଜ୍ ଲାଗୁଛେ କେଁ? ହେଥିର୍ ଲାଗି ମାସ୍କ ଲଗେଇଛୁ କେଁ?" ମାନେ ଏତ୍କି ସାରା କମେଣ୍ଟ ଆସିଥିଲା କିନି, ମାନେ ଏନ୍ତା ଏନ୍ତା ଟାଇପ୍‌ର କମେଣ୍ଟ ଆସିଥିଲା ଯେ ଆର୍ କାଣା କହେମି ମୁଇଁ। ତ କାଁ ହେଲା ଯେ ମାସ୍କ ଲଗେଇଛେଁ ବତାମି ଆଗକେ ଆଗକେ। ଭିଡିଓକେ ପହେଲା ତ ଲାଇକ୍ ଗୁଟେ କରିଦିଅ, ନାହେଲେ ଫେର୍ ପାସରି ନାଇଁ ଯିବ କେଁ କହ। ତ ଗାଧି ବୁଡ଼ି କରି ଯେତେବେଲେ ଆଏସି, ରାତିର୍ କବାର୍‌କେ ମୁଇଁ ଦିନ୍ ବେଲିଆ କରସି। ରାତି କିନି ମୁଇଁ ଆଘ ଖୁରିଗିନା ପତର୍ ସବୁ ସକଲା ବଟଲା କରି ଦି କରି ଗ୍ୟାସ୍ ପତର୍‌କେ ପୁଛି ଦିଏଁ, ତାପରେ ଶୁଇବାର୍ ଲାଗି ଯାଏଁ। ଲେକିନ୍ ଏବେ ପରେ କାମ୍ କରିଦେରେ ରାତି ବେଲେ ଆର୍ ମୁଇଁ କାମ୍ କରମି ବୋଲଛ କାଏଁ? ତ ହେଥିର୍ ଲାଗି ସେ ରାତିର୍ କବାର୍‌କେ ସକାଲ୍ ବେଲିଆ କରସି, ଗ୍ୟାସ୍ ପତର୍‌କେ ପୁଛା ପୁଛି କରସି। ଆର୍ ଯାହା ତାହା ଖୁରିଗିନା ବଚିଥିସି କିନି, ହେତା ହେଲେ ତ ମୁଇଁ କେବେ ବି ଖୁରିଗିନା ନାଇଁ ବାନ୍ଧତି। ମତେ କିନି କେନ୍ ଗୁଟେ କହେତା ଯେ ଭଣା ଆର୍ କଞ୍ଜେଇଥି ରାନ୍ଧି କରି ଖା ଆର୍ ଖଲିରେ ଖାଇ କରି ଫିକି ଦେବୁ ଆର୍ କେବେ ଖୁରିଗିନା ମାଞ୍ଜବାର୍ ନାଇଁ ପଡ଼ବା ବଏଲେ କିନି ମୁଇଁ ହଁ କରତି, ଜାନିଛ, ଆର୍ ମୁଇଁ କେବେ ବି ନି ମାଞ୍ଜତି। ମତେ ହେନ୍ତା ଲାଗ୍ସି। ତ ଇଟା ଘଣ୍ଟା କିନି ଯେନ୍ ହାତ୍ ଘଣ୍ଟା ବୋଲ ତ, ହାତ୍ ଘଣ୍ଟା ତ କହେସନ୍ ନା, ତ ଇଟା କିନି ଆୟୁର୍‌ଟା। ଆରୁ ମୁଇଁ ବେଙ୍ଗଟି ନେଇଥିଲି ବେଲକି ଇଟା ମତେ ଦେଇଥିଲେ କାଏଁ ସେ, ମୁଇଁ ଇଟା ଲଗେଇ ହେଇ ଦେଇଥିଲି। ତ ଇଟା ରଖିଦେଲି ଆରୁ ତାର୍ ପରେ ମାସ୍କ ନାଇଁ ଖୁଲବାର୍ ତାଲି। ତ କାଣା ହେଇଛେ କି ମୋର୍ କିନି ଯେନ୍ ରୁଟ୍ କେନାଲ୍ କରିଥିଲି ମୋର୍ ଦାଁତର, ତ ସେଟାର୍ ଲାଗି କିନି ମୋର୍ ଦାଁତ୍ ଯେନ୍ ନାଇଁ କେଁ, ମୁଇଁ ଗଲା ଭିଡିଓରେ ଭଲ୍ ହିସାବରେ ନାଇଁ କହି, ତାର୍ ଆଗର୍ ଭିଡିଓରେ ବି ଭଲ୍ ହିସାବରେ ନାଇଁ କହି ଯେ ମୋର୍ ଦାଁତ୍ ଦରଦ୍ ହେଇଛେ ଆର୍ ମୋର୍ ଗାଲ୍ ଟିକେ ଫୁଲି ବସୁଛେ ବୋଲିକରି। ତ ଯେନ୍ ରୁଟ୍ କେନାଲ୍ କରିଥିଲି, ମାନେ ଦାଁତ୍‌କେ ସଫା କରିଥିଲି ଆର୍ ସେନ କିନି ମସଲା ଭରା ହେଇଥିଲା। ତ ସେ ଯେନ୍ ରୁଟ୍ ନାଇଁ କେଁ ସେଟା ପୁରା ଖରାପ୍ ହେଇଗଲା, ତାର୍ ସାଙ୍ଗେ ସାଙ୍ଗେ କିନି ପୁରା ଗାଲ୍‌ଟା ମୋର୍ ଫୁଲି ଯାଇଛେ। ମତେ ହେନ୍ତା ଲାଗୁଛେ ବୋଲ ତ, ଡକ୍ଟର ତ ଇଛନ୍ ପତେ ବି ନାଇଁ ଦେଖାବାର୍ ତାଲି। ତ ଆଏଜ୍ କିନି ମୁଇଁ ବନାବାର୍ ଥିଲା ପାସ୍ତା, ଆର୍ ଏକ୍ଚୁଆଲି ବହୁତ ଦିନ୍ ହେଲା ପରେ ଆଏଜ୍ ମୁଇଁ ପାସ୍ତା ବନଉଛେଁ, ତ ମୋର୍ ଷ୍ଟାଇଲ୍‌ରେ ବନାମି, ଲେକିନ୍ କମ୍ ପାସ୍ତା ଆର୍ ବହୁତ ସାରା ସବଜି ଦେଇକରି, ଯେନ୍ତା କି ପିଆଜ୍, ତାପରେ ସିମଲା ମରିଚ୍, ତାପରେ ଗାଜର୍, ବିଟ୍ ରୁଟ୍, ଏନ୍ତା ସବୁ ଦେଇକରି। କୁବି ବି ଦେବାର୍ ମନ୍ ଥିଲା, ଲେକିନ୍ ପତର୍ କୁବି ନାଇଁ ଥିଲା, ହେଥିର୍ ଲାଗି ନାଇଁ ବନାଲି। ତ ପହେଲା କିନି ମୁଇଁ ପିଆଜ୍ ଆର୍ ପାତଲ୍ ଘଣ୍ଟା ଆର୍ କଞ୍ଚା ମିର୍ଚା ଗୁଟିକେ କରି ଭାଜି କରି କାଢ଼ିଦେଲି। ତାର୍ ପରେ କିନି ସେନ କିନି ପାଏନ୍ ଟିକେ ଦେନି, ତେଲ୍ ଥିଲା ନା କିନି, ପାଏନ୍ ଟିକେ ଦେଲି, ନୁନ୍ ଟିକେ ଦେଲି। ଆର୍ ଯେନ୍ ବଚିଥିଲା ଯେନ୍ ନାଇଁ କେଁ, ସେଟାକେ ସବୁକେ ମୁଇଁ ହେଟା ଗ୍ରାଇଣ୍ଡ କରିଦେମି। ସେନ ଅଦା ଲେସୁନ୍ ଟିକେ ଦେଇକରି ପେଷ୍ଟ ବନେଇଦେମି, ଆର୍ ଧନିଆ ପତର୍ ବି ଟିକେ ଦେଇଥିମି। ତ ଇଟା ମୁଇଁ ପାସ୍ତା ଘିନି ଆନିଥିନି 20 ଟଙ୍କାର ଖୁଲା ପାସ୍ତା, ଯେନ୍ଟା କି ପୁରା ସେ, କାଣା କହେସନ୍ ନୁ, ଯେନ୍ ତିରଙ୍ଗା ପତାକା ବାଗି ଦିଶୁଥିଲା ବୋଲ ତ। ମୋର୍ ଭିଡିଓ ଟିକେ ଟିକେ ଲେଟ୍‌ରେ ଆସୁଛେ, ସେଥିର୍ ଲାଗି ମୁଇଁ ମାଫି ଚାହେମି। ତ ଇନ କିନି ସବୁକେ ମୁଇଁ କଟାକୁଟି କରି ଦଉଛେଁ, ଦେଖି ପାରୁଥିବେ ଗାଜର୍, ସିମଲା ମରିଚ୍ ଇ ସବୁକେ କିନି ମୁଇଁ ପହେଲା କଟାକୁଟି କରି ଦଉଛେଁ, ପାସ୍ତା ବନାମି ସେଥିର୍ ଲାଗି। ତ ସିଆଡ଼କେ ସେଟା ବି ଡବକୁଛେ, ମନ୍‌କେ ମନ୍ ଡବକୁଛେ, ଇଆଡ଼େ ମୁଇଁ ମନ୍‌କେ ମନ୍ ପାତଲା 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 କରି ସବୁ ତୁନ୍ ଶାଗ୍‌କେ କାଟି ଦଉଛେଁ। ତ ଦେଖ, ଛୁଆମାନେ କିନି ଖାଲି ପାସ୍ତା ଖାଇବାକେ ମନ୍ କରସନ୍, ଲେକିନ୍ ତାର୍ ସାଙ୍ଗେ ସବଜି ଖାଇବାକେ ମନ୍ ନାଇଁ କରନ୍। ତ ମୁଇଁ ଗୁଟେ ଭିଡିଓରେ କହିଥିଲି, ଯେନ୍ନ କି ମୁଇଁ ଜେଲି ବନେଇଥିଲି, ସେଥିର୍ ମୁଇଁ କହିଥିଲି ଯେ ଛୁଆମାନେ ଏନ୍ତା ଯଦି ବନେଇ କରିଦେବ ବୋଲେ ବାହାରଟା ନାଇଁ ଖାନ୍ ବୋଲିକରି। ତ ସେନ ମତେ ଜଣେ କମେଣ୍ଟ କରିଥିଲେ, ତମର୍ ଛୁଆମାନେ ନାଇଁ ବି ଖାଉଥିବେ ଝିଲି, ଲେକିନ୍ ଆମର୍‌ଟା ମାନେ ତ ମାନନ୍ ନାଇଁ ବୋଲିକରି। ଛୁଆମାନେ ତ କାହାର୍ ନାଇଁ ମାନନ୍, ଆମେ ହେଲେ କେନ ଆମର୍ ବୁଆ ମାର ମାନୁଥିନୁ ଯେ ଆମର୍ ଛୁଆ ପିଲା ମାନବେ ବଲବ? ଲେକିନ୍ ଯେତେ ହେଇପାରବା କିନି ବାହାର ଜିନିଷ୍‌ରୁ କଣ୍ଟ୍ରୋଲ କରି କରି ରଖବାଟା ଠିକ୍ ଭାବସିଁ। ଲେକିନ୍ ଇ ସବୁ ଜିନିଷ୍ ତ ନାଇଁ ଖାନ୍, ଲେକିନ୍ ହେ କୁରକୁରି ଇଟା ମାନେ ସବୁ ଖାଇ ବସୁଛନ୍। ତ କୁରକୁରି ମାନେ ତ ଘରେ ତମେ ଯେତେ ବି ବନେଇ ଦିଅ, ସେମାନକେ ବାହାରଟା ହିଁ ଭଲ୍ ଲାଗ୍‌ବା। ଆର୍ ଦେଖବ ନୁ, ସେ ପୁଡ଼ଲା ତେଲ୍‌ରେ ପକଡ଼ି ଛାନଲାଟା ଯେନ୍ ସ୍ୱାଦ୍ ଲାଗ୍‌ସି, ଆର୍ ଘରେ ଯେନ୍ ବନାଲାଟା ସ୍ୱାଦ୍ ଲାଗ୍‌ବା ବୋଲଛ? ମୁଇଁ ତ ନାଇଁ ଖାଏଁ ବୋଲ ତ କେବେ ବି ବାହାରର୍ ପକୋଡ଼ି। ହଁ, ଲେକିନ୍ ସିଙ୍ଗଡ଼ା ବିରି ବଡ଼ା ତ ଖାଏସିଁ ଏଖା। ଆମ୍‌କେ ତ ହେଟା ବାହାରଟା ହିଁ ଭଲ୍ ଲାଗୁଛେ। ଘରେ ବନେଇ କରି ଖାଏଲେ ହେ ସ୍ୱାଦ୍ ଥୋଡ଼ି ଆସ୍‌ବା, ହେ ପୁଡ଼ା ତେଲ୍‌ର ସ୍ୱାଦ୍ ଆସ୍‌ବା ବୋଲଛ? ହେଥିର୍ ଲାଗି ପରେ ଆମେ ତ ମାନୁଛୁଁ ନି, ଆର୍ ବାକି ସବକେ ଆଶା କର୍ମୁ କାଣା କି ଯେ ମାନବେ ବୋଲିକରି। ତ ହେ ଯେନ୍ ଜେଲି ବେଲି ମାନେ ବି ନେଇକେ ମଝି ଗୁଟେ ବହୁତ୍ ଭାଇରାଲ୍ ହଉଥିଲା ଯେ ସେନ ସେ ଜେଲିଟିନ୍ ଅଛେ, ଇଟା ରବର୍ ଅଛେ, ପ୍ଲାଷ୍ଟିକ୍ ଅଛେ, ଇଟା ଅଛେ, ହେଟା ଅଛେ ବୋଲିକରି। ହେଥିର୍ ଲାଗି କିନି ମୁଇଁ ଭାବସିଁ ଯେ ଛୁଆମାନେ ଟିକେ ବେଶୀ କରି ଦୁରିଆ ରହେତେ ବେଲେ ଭଲ୍ ହେତା ବୋଲି। ତ ଇନ କିନି ପାସ୍ତା ସିଝି ଯାଇଥିଲା ନା, ସେଟାକେ ମୁଇଁ ଛାନି କରି କାଢ଼ିଦେଲି। ଆର୍ ଯେନ୍ ମୋର୍ ଛାନବାଟା ଅଛେ ନେଇକେ, ହେଟା ଟିକେ ଖରାପ୍ ହେଇଯାଇଛେ ବେଲେ କଣା ହେଇଯାଇଛେ। ତ ଇନ ଏନ୍ତା ଥାଲିରେ ଏକା ମୁଇଁ କାଢ଼ିଦେଲି। ତାର୍ ପରେ ଯେନ୍ଟା କି ମୁଇଁ ପେଷ୍ଟ ବାଟି କରି ରଖିଥିଲି, ଏଟା ଦେଲେ କିନି ଟେଷ୍ଟ ବହୁତ୍ ଭଲ୍ ଆଏସି ଆର୍ ବହୁତ୍ ଭଲ୍ ଲାଗ୍ସି ବି। ତାପରେ ତେଲ୍ ଗରମ୍ ହେଲା, ତେଲ୍ ଗରମ୍ ହେଲା ପରେ ସେନ ମୁଇଁ ପେଷ୍ଟକେ ବାଟି କରି ଦେଇଦେଲି। ତାପରେ ସେନ ଜିରା ପାଉଡର ଟିକେ, ତାପରେ ହଲ୍ଦି ପାଉଡର ଟିକେ, ଆଉ ଇ ସାଙ୍ଗେ ସାଙ୍ଗେ ମତେ କିନି ନୁନ୍ ବି ଦେବାର୍ ଥିଲା, ଲେକିନ୍ ମୁଇଁ ନୁନ୍ ତ ପାସରି ଦେଇଛେଁ ଜଲ୍ଦି ଜଲ୍ଦି ବନାବାର୍ ଚକର୍ରେ, କେଥିର୍ ଲାଗି 10 ବାଜି ଆସିଥିଲା ନା, ମୁଇଁ ଟିକେ ତନ୍ଦ୍ରା ହଉଥିଲି। ତ ଇନ ତାର୍ ପରେ କିନି ମୁଇଁ ଦେଇଦେଲି ସବୁ ସବଜିକେ, ଏଇଟାକେ ଭଲସେ କରି mix, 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 mix and mix କରିଦେମି। ଆଉ ଏଇଟା ବେଶୀ କିଛି କିନି ସିଝାବାର ଆବଶ୍ୟକ ନାଇଁ ନା, ଟିକେ ଅଳ୍ପ ଅଳ୍ପ କଚା କଚା ଦରକଚା ଥିବା ବେଲେ ହିଁ ଟେଷ୍ଟ ଲାଗ୍ସି। ଭଲ୍ କରି କିନି ମସଲାକେ ଭାଜି ଦେଲି, ପହେଲା ତ ବଢ଼ିଆ ସେ ପୁରା ଭାଜି ଦେଲି। ତାର୍ ପରେ କିନି ଇଟା ମୁଇଁ ସବୁ ସବଜିକେ ଦେଇ ଦେଇଛେଁ, ଆର୍ ଇଟାକେ ବି ଭାଜି ଦେମି ଟିକେ ଗ୍ୟାସ୍କେ ସ୍ଲୋ କରି କରି, ଯେନୁ କି ହେନର୍ ପାଏନ୍ଟା ପଝରି ଆସ୍ବା। ପାଏନ୍ ପଝରି ଆସ୍ଲା ପରେ କିନି ବଢ଼ିଆ ସେ ସିଝି ଯିବା। ମାନେ ପୁରା ତ ସିଝାବାର୍ ନାଇଁ, ଟିକେ କଚ୍ କଚ୍ କରୁଥିଲେ ଚାବବାର୍ ଥି ଏକା ଭଲ୍ ଲାଗ୍ସି। ତ ଏଟାକେ ମୁଇଁ ଟିକେ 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 କରି ଭାଜି ଦେସି। ଇନ ସିଝେଇ କରି ରଖିଥିଲା ପାସ୍ତାକେ ଦେଇଦେଲି। ତାର୍ ପରେ ମୁଇଁ ମ୍ୟାଗି ମସାଲା ଖୁଜ୍ଲି, ଲେକିନ୍ ମ୍ୟାଗି ମସାଲା ମତେ ମିଲଲା ନାଇଁ। ସାୟଦ୍ ମୂଷା ବେଟି ନେଇଥିବା, ହେଥିର୍ ଲାଗି ମତେ ଦୁଇ ପ୍ୟାକେଟ୍ ମସାଲା ରଖିଥିଲି, ଗୁଟେ ବି ନାଇଁ ମିଲଲା। ତ ଇନ ଟମାଟୋ କେଚପ୍ ବି ସରି ଯାଇଥିଲା ନା, ଆର୍ ଗୁଟେ ଡବାରେ ଅଛି, ଲେକିନ୍ ମୁଇଁ ଇଟାକେ ସାଇର୍ ଦେସି ବେନି, ସେନ ଯେନ୍ ଟମାଟୋ କେଚପ୍ ଥିଲା ସେଟାକେ ଦେଇଦେନି। ଇଟା ଗୁଟେ ପାଉଚ୍ ଏ, ଏନ୍ତା ଆନିଥିଲି କେବେ ଗୁଟେ, ଫ୍ରିରେ ଦେଇ, ମାନେ ଧର ଚିଲର୍ ନାଇଁ ଥିଲା କି କାଁ ସେ ଏନ୍ତା ଦୁକାନ ବାଲା ଦେଇ ଦେଇଥିଲା। ଇଆଡ଼େ କିନି ମୁଇଁ କଟା ବଛା ଟିକେ ବି କରି କରି ରଖିଛେଁ, ଗାଜର, ବିଟ୍ ରୁଟ୍ ଇଟା ମନକେ ମତେ ଉପରେ ଦେଇକରି ଖାଇଲେ ଭଲ୍ ଲାଗ୍ସି, ହେଥିର୍ ଲାଗି। ତାପରେ ଧନିଆ ପତର୍ ଟିକେ ପକେଇଦେଲି, ଆରୁ ଇଆଡ଼କେ ଥାଲି ବାହାର କରି ସାରିଛେଁ। ସଭେ ଲୋକ୍ ଆମେ ତିନି ଜଣ ଏକା ସାଙ୍ଗେ ଖାଏମୁ। ଦେବ୍ ଘରେ ଥିଲେ ବି ହେଇଟା, ନାଇଁ ଥିଲେ ବି ହେଇଟା। ସେମାନେ ଆଏଜ୍ ନାଇଁ ନା ଘରେ, ଫିର୍ ବି ତାକର୍ ଲାଗି ରଖା ନାଇଁ ହୁଏ, କାରଣ ସେମାନକେ ଏଇ ସବୁ ଜିନିଷ୍ ଏତେ ପସନ୍ଦ ନାଇଁ। ପାସ୍ତା, ମ୍ୟାଗି ସବୁ ଜିନିଷ୍ ଏତେ ପସନ୍ଦ ନାଇଁ କରନ୍, ମୁଇଁ ବି ପସନ୍ଦ ନାଇଁ କରୁଥିଲି, ଲେକିନ୍ ଛୁଆମାନକେ ଯେବେରୁ ବନେଇ ଦଉଛେଁ, ସେବେରୁ ମତେ ବି ଟିକେ ଟିକେ ପସନ୍ଦ ହେଇଗଲା ନା। ତ ମତେ କିନି ହେଥର ମସଲା ମନକେ ଭଲ୍ ନାଇଁ ଲାଗୁଥେ। ତାପରେ ଯେନ୍ କାଲିର୍ କମଲା ଯେନ୍ ନେଇକେ ମୁଇଁ ଚିପି କରି ଯେନ୍ ଜେଲି ବନେଇଥିଲି, ସେ ଭିଡିଓଟା ଦେଖିଲେ ନା କି ନାଇଁ ଯେ ବତାବେ। ଆର୍ ଯଦି ନାଇଁ ଦେଖବାର୍ ବେଲେ ବଢ଼ିଆ ଗୁଟେ ରେସିପି ସେୟାର କରିଛେଁ, ଯାଇକରି ଦେଖିପାରବେ। କମଲାର ଜେଲି ବନେଇଥିଲି, ଆପଣମାନଙ୍କୁ ପସନ୍ଦ ଆସବା, ଯେନ୍ଟା କି ମୁଇଁ ବିନା ଜେଲିଟିନ୍ରେ, ବିନା ଏଇଟାରେ ବନେଇଥିଲି, ଆରାରୁଟ୍ ପାଉଡର, କର୍ନଫ୍ଲୋର୍ ଏନ୍ତା ଦେଇକରି। ତ ଇଟା କମଲାକେ କିନି ମୁଇଁ ଗୁଟେ ତାର୍ରେ ଏନ୍ତା ଭେଦି ଭେଦି କରିକିନି ଇଟାକେ ଗୁଟେରେ ପୁରା ଏନ୍ତା ଗୁଥି ଦଉଛେଁ। ତାର୍ପରେ ଇଟାକେ ମୁଇଁ ଶୁଖବାର୍ ଲାଗି ଛାଡ଼ିଦେମି। ଅଲଗା ଅଲଗା ଯଦି କରିଦେମି ବେଲେ କିନି ଇଟା ଇଆଡ଼େ ସିଆଡ଼େ ହେଇକରି ଫିକି ହେଇଯିବା। କମଲାକେ କେଁ ହେଲା ଯେ ମୁଇଁ ଇଟା କରି କରି ରଖୁଛେଁ, ଇଟା ପଚରାବେ ମତେ, ମୁଇଁ ଜାନିଛେଁ। ତ ଇଟାକେ କିନି ମୁଇଁ ଶୁଖେଇ କରି ରଖମି, ଯେତେବେଲେ ଶୁଖିଯିବା ଇଟା ପାଉଡର ବନାମି, ଆର୍ ଯେବେ ବି ସାବୁନ୍ ବନାବାର୍ ମନ୍ ହେବା ଇଟାକେ ଦେଇକରି ସାବୁନ୍ ବନାମି। ତ ଗାଲ୍ ଦେଖ, ଫେର୍ ଢାକି କରି ଫେର୍ ବାହାରିଛେଁ। କେତେ ମାସ୍କ ଖୁଜୁଥିବ, ମାସ୍କକେ ଏଛନ୍ ଲଗାବ, ଫେର୍ ଖୁଲବ, ଫେର୍ ଲଗାବ, ଫେର୍ ଖୁଲବ। ତ ଇନ କିନି ଇଟା ମୁଇଁ ସିଝେଇଥେଁ ରେହେଲ୍। ତ ଆର୍ ଗୁଟେ କଢ଼େଇ ଆନଲି, ବଡ଼ଟେ କଢ଼େଇ ଷ୍ଟିଲରଟା, ଆଏଜ୍ ମୁଇଁ ଇଟା ପହେଲା କରି ୟୁଜ୍ କରୁଛେଁ, ହେଥିର୍ ଲାଗି ଟିକେ ଧୁଇଦେଲି। ତ ଇଟା ଯେନ୍ ରେହେଲଟା ନେଇକେ ନନୀ ଘରେ ଦେଇଥିଲେ ତାକର୍ ଖେତ୍ରୁ, କାଣା ଗୁଟେ କାମ୍ ହଉଛେ ଯେ ଗଛ୍ ମନକେ କୁଟି ଦେଲେ କେନୁ ରେହେଲ୍ ଗଛ୍କେ, ତ ସେନୁ ତୁଲି ଆନିଥିଲେ। ତ ଇଟା ବନେ ଗୁରା ଟିକେ ଦେଇଥିଲେ, ସେଟାକେ ମୁଇଁ ସିଝବାର୍ ଲାଗି ଛାଡ଼ିଦେଲି। ଇନ ଅଂଶିକା, ଆୟୁ ଆସିକରି ମତେ ପଇସା ମାଗଲା, ତାକେ 5 ଟଙ୍କା ଗୁଟେ ଦେଇଦେଲି। ସେ ପରେ ବିସ୍କୁଟ୍ ଘିନବା ଆର୍ ମତେ ଫେର୍ ଆୟୁ କିନି ମତେ କିଛି ଜିନିଷ୍ଟେ ବି ଛାଡ଼ି କରି ନାଇଁ ଖାଏ। ଯେତେବେଲେ ବି କିନି ଯେ ଜିନିଷ୍ଟେ ବି ମୁଇଁ ଇଚ୍ଛା କରସି କି ସେ ଯଦି ଖାଉଥିବା ବେଲେ କିନି ମତେ ପହେଲା ଦେସି, "ମା ଗୋ, ଇଟା ଟିକେ ଖାଏବୁ ତୁଇ" ବୋଲିକରି, କାରଣ ସେଟାକେ ସେନ୍ତା କରି ମୁଇଁ ବଢ଼େଇଛେଁ, କାରଣ ସେଟା ମୋର୍ ପିଲା ଏ। ଆରୁ ଯେନ୍ ବାପର୍ ଝିକେ ବୁଆ ଗୋ, ସେମାନେ ସେଟା ତାକର୍ ଟୁକିଲ୍କେ ସେନ୍ତା କରି ବଢ଼େଇଛନ୍ ବେଲକେ କିନି କାହାକେ ଦିଏ ନାଇଁ ଆର୍ କାହାତେ ଠଟେ ହୁଏ ନାଇଁ। କାଏଁଥିର୍ ଲାଗି ଏଇ ଜିନିଷ୍ଟା କହୁଛେଁ, ମୁଇଁ କହିଦଉଛେଁ, ମୁଇଁ ବଢ଼େଇଛେଁ ଆୟୁକେ ବୋଲିକରି, ଆୟୁକେ କିନି ବହୁତ୍ କଣ୍ଟ୍ରୋଲ କରେଁ, ଯେନ୍ଥିର୍ ଲାଗି କି ମୁଇଁ ବହୁତ୍ ଥର ମାର୍ ବି ଖାଇଛେଁ। ଆର୍ ମତେ କିନି ଥରେ ଏନ୍ତା ବୋତରେ ଏନ୍ତା ପେଲି ଦେଲେ ଯେ ମୋର୍ ମୁଡ଼୍ ପୁରା ଫାଟି ଯିବାର ଉପରେ, ମାନେ କିଲା ଖୁରିଟା ପୁରା ମୁଡ଼େ ଢସି ଯାଇଥିତା। ତ କାନ୍ ଭରବେ ସଭେ ପରା ସାରା ଲୋକ୍ ଯେ ତୋର୍ ଛୁଆକେ ଘରୁ ନି ବାହାର୍ କରବାର୍, ତୋର୍ ଛୁଆକେ ସବୁବେଲେ ଘରେ ଭରି କରି ରଖୁଛେ, ତୋର୍ ଛୁଆକେ ଏନ୍ତା କରିଛେ, ଏନ୍ତା କରିଛେ, ପୁରା ହେନ୍ତା କାନ୍ ଭରନ୍ କିନି। ତ ହେତି ସୁଦୁର୍ ନା ହେନ୍ତା ହେଇଯାଇଥିଲା ମୋର୍ ସାଙ୍ଗେ ଫିର୍। ଟମି, ମେଟ୍ କୁଡ଼ୁଛ, ବାପ ଦୁଇଟା। ଏ ଆୟୁ, ଆ ରେ, କୁଡ଼ି ଲାଗବୁ ରେ। ଇନ ଚାଲିଛେ ନିହିଖାଲ୍ କୁଡ଼ବାର୍, ମାନେ ଉଖରାବାର୍ ହଉଛେ ବଲ ତ, ବାକି କୁଡ଼ବାଟା କେବକେ ହେବା ଯେ କମ୍ପ୍ଲିଟ୍ ମୁଇଁ ନାଇଁ ଜାନେ। କାରଣ ଆମର୍ ଘରେ ଆଜିର୍ କବାର୍ କାଲ୍‌କେ ଆର୍ କାଲ୍‌କଟା 4 ଦିନ ଗଲେ ହେସି। ଏ ଉପରର୍ ମାଏଟ୍ ଲଗୁ ତଲକେ 1 ଫୁଟ ବୋଲଛ କି ତଲର୍ ମାଏଟ୍ କେ 1 ଫୁଟ? ତଲର୍ ମାଏଟ୍ 1 ଫୁଟ। ଚାର୍ ବାଲା ନା ଯିବ କାଜେ ଆନିଦି। ଭଜା ଗୁଡ଼କି ରାନ୍ଧନା, ଭାଜି ଭୁଜା ନାଇଁ। ଏଟା ଇଟ୍ ସେ କେତେ ଆନବ? ହେଁ? ଇଟ୍, ଇଟ୍। ହଁ। କେବକେ ଆନବ? କାଲ୍‌କେ ଆନିଦେବେ ଯେ। କେନ୍? ଦିନ ସମୟ। ପହେଲା ଇଟ୍ ଆନିକରି ଇଆଡ଼େ ନନିକରି ଇଆଡ଼େ ଗଦାଲେ ପଛେ ବେଲ୍ ଆନଲେ ହେବା। ହଏ। ଏଟା କାଣା ଯଦି ପ୍ରୋବ୍ଲେମ୍ ଥିବା କି ନି, ତମର ବ୍ଲଡ଼୍‌ରେ ପ୍ରୋବ୍ଲେମ୍ ଥିବା କାଣା, ମୁଇଁ ହେନ୍ତା ଦେଖିଥିଲି ବୋଲ ତ, ଭଲସେ ମତେ ସୋର୍ ନାଇଁ ନା। ୟୁଟ୍ୟୁବରେ ସର୍ଚ୍ଚ କରମି ଦେଖ, ମୋର୍ ଓଠ୍ ସାରା ମାନେ ମୁହଁ, ଠୁଣି, ଗାଲେ କେନ୍ ଆଡ଼େ ନି ବାହାରିବାର୍, ଖାଲି ବାହାରୁଛେ ବେଲେ କି ନି ମୋର୍ ଓଠ୍ ତଲେ ବାହାରୁଛେ, ଓଠ୍ ଉପରେ ବାହାରୁଛେ ବ୍ରଣ ବି। ଆର୍ ଇଆଡ଼େ ମୋର୍ ଗାଲ୍ ଗୁଟେ ଜୁଡ଼େଇ ହେଇକରି ବେଙ୍ଗ ବୁଦା ବାଗି ଫୁଲିଛେ ତ ନାଇଁ କହନା। ସୋ ଫ୍ରେଣ୍ଡସ୍, ଆରୁ ଯେତେ ବାଗି ଉଖରେଛନ୍ କି ନି, ହେତ୍କି ମୁଇଁ ତ ନିଜେ ହିଁ ଉଖରେ ପକେଇଥିତି, ଲେକିନ୍ ହେଟା ଅଲଗା କଥା, ମତେ ଜର୍ ହଉଛେ। ଏକ୍ଚୁଆଲି ମୁଇଁ ଆମର୍ ଗାଁ ଯେନ୍ ଯାଇଥିନୁ କି ନି, ତ ଥଣ୍ଡାରେ ଆସ୍ନୁ, ହେଦିନୁ ଏଖା ମତେ ଜର୍ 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 ଲାଗୁଛେ ଯେ କି ନି, ସେ ମକର ସଂକ୍ରାନ୍ତି ଦିନୁ ମତେ ଭଲ୍ ଏଖା ନାଇଁ ଲାଗବାର୍। ଆରୁ ଆଏଜ୍ ତ ମୋର୍ ଗାଲ୍ ବି ଫୁଲି ଯାଇଛେ, ତାର୍ ସାଙ୍ଗେ କି ନି ମୋର୍ ଦରଦ୍ ବି ହଉଥିଲା। ସେ କେଟ୍ରୋଲ୍ ଟିକେ ଖାଇନି ବୋଲି କରି କିନି ଦରଦ୍ ଟିକେ କମିଛେ। ଆରୁ କାଲ୍‌କେ ଯିମା ଟିକେ ହସ୍ପିଟାଲ ବୋଲିକରି କହିଛେଁ, କାଁ ବଲବେ ଯେ, ନାହେଲେ ମୁଇଁ 11 ବଜେ ବସ୍‌ରେ ମୁଇଁ ଖରିଆର ଏକ୍‌ଲା ଏକ୍‌ଲା ପଲେଇ ଯିମି ପଛେ, ଆଉ 3 ବଜେ ବସ୍‌ରେ ପଲେଇ ଆସ୍ମି। ଡକ୍ଟର ଉଟା ଦେଖିକରି ବହୁତ୍ ମାନେ ଅସୁବିଧା ହଉଛେ। ଆରୁ 2-3 ହପ୍ତା ହେଲାନ ମୁଇଁ ମନକେ କହୁଛେଁ, ଆଜ୍ ଯିମା, କାଏଲ୍ ଯିମା ବୋଲିକରି କେବେ ବି ନାଇଁ ଯିବାର୍। ହେଥିର୍ ଲାଗି ମତେ ନି କରି ନାଇଁ ଯାନ୍ କି ମତେ ଏକ୍‌ଲା ବି ନାଇଁ ଛାଡ଼ନ୍, ହେଥିର୍ ଲାଗି କିନି ମୁଇଁ ଏକ୍‌ଲା ପଲେଇ ଯିବାଟା ଠିକ୍ ଭାବସିଁ, ଲେକିନ୍ ଏବେ ମତେ ଡର୍ ଲାଗ୍ସି ବୋଲ ତ। ଫେର୍ କହେବେ ଯେ ବୁଲି ଯିବାର୍ ଲାଗି ତ ଏମାନଙ୍କର ପାଖେ ଟାଇମ୍ ଅଛେ, ଲେକିନ୍ ହସ୍ପିଟାଲ ଯିବାର୍ ଲାଗି ଟାଇମ୍ ନାଇଁ ବୋଲିକରି। ତ ବୁଲି ଯିବାର୍ ଲାଗି ମାନେ ମନ୍ କରସନ୍, ଆର୍ ଆମକେ ପଛେ ପଛେ ନେଇ କରି ଯାଏସନ୍, ଲେକିନ୍ ହସ୍ପିଟାଲ ଯିବାର୍ ଲାଗି କିନି ମାନେ ମନ୍ ନାଇଁ କରନ୍, ଆରୁ ଆମକେ ନି କରି ନାଇଁ ଯାନ୍, ବସ୍ ସେଟା ହିଁ କଥା ଏ। ନାହେଲେ ଯାଉଁ ଯାଉଁ ବୋଲିକରି ଯେତେ କହେଲେ ବି କିନି, ହଁ ଯିମା, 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 ହଁ ଯିମା। ତ କେବକେ ଯିମା ଯେ କେଜାନେ। ଏଇଟା ଲାଷ୍ଟକେ କିନି ମୋର୍ ଗାଲ୍ ଯେନ୍ଟା ରୁଟ୍ କେନାଲ୍ କରିଥିନି କିନି, ହେ ଦାଁତ୍ ଏଖା ଦରଦ୍ ହଉଥିଲା, ଆର୍ ଲାଷ୍ଟକେ ହେନିକେ ଏଖା ଫୁଲଲା, ହେନିକେ ଫୁଲିକରି ଫେର୍ ଗାଲ୍ ଏଖା ଫୁଲି ଯାଇଛେ। କାଲି ବି କେତେନି କେତେ ରଡ଼ନି ଯେ କିନି, ତୁଇ ନି କରି ପକା ତୁ ବୋଲଛନ୍। ତ ରଡ଼ନି ବୋଲି କରିକିନି ହେଟା ଏଛନ୍ ଟିକେ କୁତ୍ମି ଲଗାଇ କରଛନ୍ ଆର୍ ଫେର୍ ପଲେଇଛନ୍। ଏଇଟା ସାମାନ ବିକି ଆସଲେ କୁଡ଼ମି ବୋଲଛନ୍, କୁଡ଼ବେ କି କେନ୍ତା କରବେ ଯେ, ହେଟା ତ ମୁଇଁ ହିଁ କୁଡ଼ି ପକାତି ବଲ ତ, ହେନ୍ତା ନାଇଁସେ ଯେ ମୁଇଁ ନାଇଁ କରିପାରେ। କାମ୍ ଥିଲେ କିନି ମୁଇଁ କରି ପକାସି, ଲେକିନ୍ ଆପଣମାନେ ଦେଖିଛନ୍ ବି ମୁଇଁ ସବୁ କାମ୍ କରି ପକାସି। ଆରୁ କାମ୍ ଥିବା ବେଲେ ମୁଇଁ ସବୁ କାମ୍, ମୁଇଁ କାର୍ ଉପରେ ଉଝର୍ ନାଇଁ ହୁଏ, ଲେକିନ୍ ମତେ ଜର୍ ଆନୁଛେ ଏକ୍ଚୁଆଲି ଯେବେନୁ ଘର୍ ମୁନ୍ଦଲାନୁ କିନି, ହେବେନୁ ଏଖା ମତେ ଜର୍ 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 ଆନୁଛେ, ଆନୁଛେ, ଆନୁଛେ ବେଲକେ ଭଲ୍ ନାଇଁ ଲାଗବାର୍। ପାରାସିଟାମଲ୍ କେ ଖାଇ ଖାଇ କରି, ଖାଇ ଖାଇ କରି ଖାଇମି ବେଲେ କିନି ଜର୍ କମି ଯାଉଛେ, ଆର୍ ନାଇଁ ଖାଇମି ବେଲେ ଫେର୍ ଜର୍ ଧରୁଛେ। ଇଟା ଖାଇଛେଁ ବୋଲି କରିକିନି ମୁଇଁ ଭିଡ଼ିଓ ବନଉଛେଁ, ନାହେଲେ ଆଜି ରନ୍ଧାବଢ଼ା ବି ମୁଇଁ କିଛି ବି ନାଇଁ କଲି। ଆର୍ ଭଲ୍ ନାଇଁ ଲାଗଲେ କେନ୍ଟା ହେଲେ କରବାର୍ ଲାଗି ଇଚ୍ଛା ଲାଗ୍ସି କହ? ବସ୍ ପଖାଲ୍ ଟିକେ ଉତରେଇ ଦେନି, କାଲ ତୁନ୍ ଥିଲା, ସେଥିର୍ ଲାଗି କିନି ମୁଇଁ ଶୁଇଲି କଲେ କଲେ କୁହୁରି ଯାଉଥିନି ପୁରା ଯେନ୍ତା ଯେ ନାଇଁ କହନା। ଆରୁ ଏଛେନ୍ ବି ଭଲ୍ ନାଇଁ ଲାଗବାର୍। ମତେ ଭଲ୍ ବଏଲେ ବଲୁତ୍, ନାଇଁ ବଏଲେ ନାଇଁ ବଲୁତ୍। ଯଦି କାଲ୍‌କେ ସକାଲେ ବଜାର୍ ପଲାବେ କିନି, ମୁଇଁ ଏଖଲା ହିଁ ଖରିଆର୍ ହସ୍ପିଟାଲ୍ ପଲେଇ ଯିମି। ହେଟା ଅଲଗା କଥା, ନାଇଁ ଦେଖବାର୍ ବୋଲିକରି ଟିକେ ମତେ, ମାନେ ଖରିଆର୍ ଆମେ କେବେ ବି ଯିବା ଆସ୍‌ବା ନାଇଁ ହେବାର୍, ମୁଇଁ ସେ ଏରିଆ କିଛି ନାଇଁ ଦେଖବାର୍ କିନି, ହେଥିର୍ ଲାଗି ମତେ ଟିକେ ଡର୍ ଲାଗ୍ସି। ଟିଟଲାଗଡ଼ ଦେଖିନି ନା ବୋଲିକରି ଟିଟଲାଗଡ଼କେ ମତେ ଡର୍ ନାଇଁ ଲାଗେ। ସିନାପାଲି ବି ଡର୍ ନାଇଁ ଲାଗେ। ଖରିଆର୍ ମୁଇଁ କେବେ ନାଇଁ ଯିବାର୍ ବୋଲିକିନି ମତେ ଟିକେ ଡର୍ ଲାଗ୍ସି ନାଇଁ ଗଲା ଜାଗାକେ ଟିକେ ଯିବାର୍ ଲାଗି। ନାହେଲେ ମୁଇଁ ବଲାଙ୍ଗୀର ହେଲେ ହସ୍ପିଟାଲ୍ ଯାଇକରି ଏଖଲା ପଲେଇ ଆସିଛେଁ। ଦେଖଲା ଦେଖଲା ଜାଗାକେ ମତେ ଡର୍ ନାଇଁ ଲାଗେ। ବାକି ସେ ଜଙ୍ଗଲକେ ଯିବ ବଏଲେ ତ ଭାଲୁ ଦେଖବ ବାକି କଥା ଏ, ଆର୍ ଘରୁ ବାହାରିବ ବଏଲେ ତ ଯାଇକରି ଦୁନିଆ ଦେଖବ, ନାହେଲେ ନାଇଁ ଦେଖିପାର। ତ ମୁଇଁ ପଲେଇ ଯିମି ଏଖଲା ବି, ଏମନ୍ କିଛି ନାଇଁ ଯେ। ଯଦି ସେ ରୁଟ୍ କେନାଲ୍ କଲାରେ କିଛି ଅସୁବିଧା ହେଇଥିବା ବଏଲେ ଲାଷ୍ଟକେ ଯାଇକରି କ୍ୟାନ୍ସର୍ ହେଲେ ମୁହଁ ସବୁ ହିଟାବାର୍ ପଡ଼ଲେ କାଁ କରସନି କେଁ? ମତେ ଏଇ ଜିନିଷଟା ମାନେ ଭାବି ଭାବିକିନି ରାତ୍ ଭର୍ ଝୁମଟା ନାଇଁ ପଡ଼ବାର୍ ଆଏଜ୍। ପୁରା କେନ୍ତା ଟେନସନ୍ ଯେ ନାଇଁ କହନା। କାଁ କରସ, ଗେଲ୍ଫି ହିଟେ ଦୁଆନ, ଇଟା ତ ଗଲା ନା ସିର୍ ସିରା ହେଇ କ୍ୟାନ୍ସର୍ ହେଇଗଲା ବେଲେ କାଁ କରସନି କେଁ? ଦେଖି ପକାମି ଘାଏ ଡକ୍ଟର ବି ମୁଇଁ। ପୁରା ଫୁଲି। ଆଜିର ମୋର୍ ମାସ୍କ ଲଗା ନାଇଁ କେଁ, କାଣା ଆର୍ କହେମି ଆପଣମାନଙ୍କୁ। କେତେବେଲେ କିନି ଖାଇବାର୍ ସୁରେ ସୁରେ ଏନ୍ତା ଭାଙ୍ଗି ଯାଉଛି। ସବୁବେଲେ ମୁଇଁ ଏନ୍ତା ସୁରେ ସୁରେ ଖାଏସି କିନି, ତ ସବୁବେଲେ ଖାଉଥିସି ବୋଲିକି। ମତେ ଭୋକ୍ ଲାଗୁଥିଲା, ତ ଭାତ୍ ଦୁରା ବାକି ଖାଏନି ଆକ୍ଚୁଆଲି, ବହୁତ ଟାଇମ୍ ହେଇଗଲା ଟାବଲେଟ୍ ଖାଇବାର୍ ଲାଗି। ତ ଏଇନା ବିସ୍କୁଟ୍ ଟିକେ ଖାଉଛେଁ, ପାର୍ଲେ-ଜି, ଜି ଫର୍ ଜିନିୟସ୍। ଆପଣମାନେ କହେବେ ଯେ ତମର୍ ଟାଇମ୍‌ରେ କେତେ ଟଙ୍କିଆ ବିସ୍କୁଟ୍, ପାର୍ଲେ-ଜି ବିସ୍କୁଟ୍ ଖାଇଛ, କେତେ ଟଙ୍କିଆଟା ଖାଇଛ, ଆର୍ କେତେ ପିସ୍ ରହୁଥିଲା? ହେଁ, ମତେ ଜାନବାର୍ ଅଛେ ଯେ ତମେ ମାନେ କେତେ ପୁରୁଣା ଏ ଆର୍ କେତେ ନୂଆ ଏ ବୋଲିକରି। ଆମର୍ ଟାଇମ୍‌ରେ କିନି 3 ଟଙ୍କିଆ ବିସ୍କୁଟ୍ ଆସୁଥିଲା, ଯେନ୍ତିକି 12ଟା ବିସ୍କୁଟ୍ ଗନି ଗନି ରହୁଥିଲା ବଲ ତ। ତ ଆମେ ତିନ୍ ବହିନୀ ଥିନୁ ବେଲକେ କିନି ତିନ୍ ଚାର୍ ଚାର୍ଟା ଭାଗ୍ କରି କରି ଖାଉଥିନୁ ବି। ଯଦି କେବେ 3 ଟଙ୍କା, ମାନେ ଟଙ୍କା ଗୁଟେ ଗୁଟେ, ସେତେବେଲେ ଟଙ୍କା ଗୁଟେ 2 ଟଙ୍କା ଲେଖା ଆମର୍ ବାପା ମା ମାନେ ଦିଅନ୍। ତ ଯଦି ଆମେ 3 ଟଙ୍କା ତିନ୍ ଜଣ ମିଶା ମୋର୍ ବିସ୍କୁଟ୍ ପ୍ୟାକେଟ୍ ଆନମୁ ବେଲେ, ଏବେ 10 ଟଙ୍କିଆ ବିସ୍କୁଟ୍‌ରେ କିନି 11ଟା କି କେତେ, 11ଟା କି କେତେ ଥିସି 10 ଟଙ୍କିଆ ବିସ୍କୁଟ୍‌ରେ। ଦାମ୍ ତ ନାଇଁ ବଢ଼ବାର୍, ଲେକିନ୍ ଜିନିଷ୍ କମ୍ ହେଇଯାଉଛି। କହେବ ମତେ, ହେଁ, ବାକି।